ବରଗଡ଼ ଜିଲ୍ଲା ଭେଡ଼େନ ବ୍ଲକ ପପଙ୍ଗା ଠାନେ ରହିଛେ ଗୁଟେ ସୁନ୍ଦର ପାହାଡ଼। ଆଉ ଇ ପାହାଡ଼ଟା ପପଙ୍ଗା ପାହାଡ଼ ନାମ ଥି ବେଶ୍ ଜଣାଶୁନା। ଇ ପାହାଡ଼ର କିଛି ଐତିହାସିକ କଥାବସ୍ତୁ ଆସୁନ୍ ଜାନ୍ମା ଇ ଭିଡିଓରେ। ଆପଣମାନକେ ଯଦି ଭିଡିଓଟା ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ କରବେ, ସାଙ୍ଗସାଥିମାନକର୍ ସାଙ୍ଗେ ସେୟାର କରବେ ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆସୁନ୍ ଜାନ୍ମା କି କିମ୍ବଦନ୍ତୀ ହିସାବେ 400-500 ବର୍ଷର ତଲର୍ କଥା ଇଟା। ପର୍ବତର୍ ଟିପି ଥି ପୂଜା ପାଉଥିଲେ ବୁଢ଼ା ରଜା ଆଉ କ୍ଷେତ୍ରପାଲ। ସେ ଗାଁର ଜଣେ ବ୍ୟକ୍ତି, ତାର୍ ନାଁଟା ହଉଛେ ବୁଧୁ ଦେହେରୀ। ସେ ସବୁଦିନି ପର୍ବତର୍ ଟିପିକେ ଚଢ଼ିକରି ଯାଇକରି ଭଗବାନ ବୁଢ଼ା ରଜା ଆଉ କ୍ଷେତ୍ରପାଲର ପୂଜା କରୁଥିଲା। ସବୁଦିନି ପର୍ବତ ଟିପିକେ ଚଢ଼ିକରି ଯିବାରଟା ଗୁଟେ ସହଜ କବାର୍ ନୁହେଁସି। ଯେତେବେଲେ ସେ ବୁଢ଼ା ହେଇଗଲା, ତାର୍ ବଲ୍ ବହିସ୍ ଯେତେବେଲେ ପଲେଇଗଲା, ସେତେବେଲେ ପର୍ବତ ଟିପିକେ ଚଢ଼ବାରଟା ତାହାକେ ମହାନ୍ ମୁସ୍କିଲ୍ ହେଇଯାଉଥିଲା। ଫିର୍ ବି ସେ କଷ୍ଟେ ମଷ୍ଟେ କରି ପର୍ବତକେ ଚଢ଼ିକରି ମହାପ୍ରଭୁର୍ ପୂଜା କରିକରି ଫିରୁଥିଲା। ସେ ସାଙ୍ଗେ ପୂଜା କରି ଗଲା ବେଲେ ପୂଜା ସାମାନ୍ ସାଙ୍ଗେ ଗୁଟେ ଝରି ଗଡ଼ୁଟେ ବି ଧରିକରି ଯାଉଥିଲା। ଆଉ ଦିନେକର୍ କଥା, ଯେତେବେଲେ ସେ ପୂଜା କରି ଯାଇଥିଲା ଆଉ ଫିରଲା ବେଲକି ଦେଖଲା ଯେ ସେ ଝରି ଗଡ଼ୁଟା ସେ ପାସରି ଯାଇଛି। ଘରକେ ଆଇକରି ଯେତେବେଲେ ସୋର୍ କଲା ସେ ଝରି ଗଡ଼ୁଟା ପାସରି ଯାଇଛି, ତ ସେ ଭାବଲା, ଇହାଛିନି ଯଦି ଯିମି ଆର୍ ସେ ଗଡ଼ୁକେ ଯଦି ନେଇଯିମି, ତ ପର୍ବତ ଉପରକେ ଫେର୍ ଚଢ଼ବାର୍କେ ଲାଗ୍ବା। ଥଉ, କାଏଲ୍ ସକାଲେ ଏକେସାରି ପୂଜା କରି ଗଲା ବେଲେ ଆନ୍ମି ନ। ଏତ୍କି କହିକରି ସେ ଖାଇ ପିଇ କରି ଶୁଇଲା। ଯେତେବେଲେ ସେ ଶୁଇଥିଲା, ତାର୍ ସପନ୍ ଥି ବୁଢ଼ା ରଜା ଆସ୍ଲେ। କହେଲେ, ରେ ବୁଧୁ ଦେହେରୀ, ତୋର୍ ଦୁଃଖ୍ ଦେଖିକରି ମୁଇଁ ବୁଝିପାରୁଛେଁ। ତୁଇ ବୁଢ଼ା ହେଲୁନ, ଉପରକେ ଚଢ଼ିକରି ପୂଜା କରି ଯିବାରଟା ତୋର୍ ଲାଗି ମହାନ୍ ମୁସ୍କିଲ୍ ହେଇଯାଉଛି। ସେଥିର୍ଲାଗି ତୁଇ ଉପରକେ ଚଢ଼ିକରି ଆଉ ପୂଜା କରି ନାଇଁ ଯିବୁ। ତୋର୍ ଝରି ଗଡ଼ୁଟା ତୁମର୍ ଗାଁର ଯେନ ପଡ଼ିଥିବା, ତୁଇ ସେନ ଯେନ ପାଏବୁ ତୋର୍ ଗଡ଼ୁକେ, ସେନ ତୁଇ ମତେ ସ୍ଥାପନା କରିକରି ପୂଜା କରବୁ। ଏତ୍କି କହିକରି ବୁଢ଼ା ରଜା ଉଭା ହେଇଗଲେ। ତେହେରୁ ସଖାଲ୍ ପେହଲା, ଆରେ ଦିନର୍ ସଖାଲେ ଦେଖଲା ଯେ ସେ ବୁଧୁ ଦେହେରୀ ତାକର୍ ଗାଁର୍ ମୁଡ଼ସାନୁ ତାର୍ ଝରି ଗଡ଼ୁଟା ପଡ଼ିଛି। ଆଉ ସେଟା ଦେଖିକରି ସେ ରାତିରର୍ କଥାକେ ସୋର୍ କଲା। ଭଗବାନ ବୁଢ଼ା ରଜା ତାର୍ ସପନେ ଆସିକରି ଜାଣା କହିଥିଲେ, ସେଟାକେ ସେ ଅକ୍ଷର ଅକ୍ଷର ପାଲନ କଲା। ଆର୍ ସେଠାନେ ଭଗବାନ ବୁଢ଼ା ରଜାକେ ସ୍ଥାପନା କରିକରି ଆଏଜ୍ ତକ୍ ସେଠାନେ ଭଗବାନ ବୁଢ଼ା ରଜାକେ ପୂଜା କରି ଆସୁଛନ୍। ତ ଇଟା ହଉଛେ ପର୍ବତର ଉପରେ ଥିବା, ପପଙ୍ଗା ପର୍ବତର ଉପରେ ଥିବା ବୁଢ଼ା ରଜା ମନ୍ଦିରର ରହସ୍ୟ। ତ ପପଙ୍ଗା ପର୍ବତ ସାଙ୍ଗେ ଯୁଡ଼ିଥିବା ଆଉ ଗୁଟେ ଇତିହାସକେ ଆସୁନ୍ ଜାନ୍ମା। ଆମର୍ ଅଞ୍ଚଲର ଜଣେ ବୀର୍ ପୁଅ, ଜଣେ ସ୍ୱାଧୀନତା ସଂଗ୍ରାମୀ ଖେଣ୍ଡା ଗ୍ରାମରେ ଜନମ୍ ହେଇଥିଲେ। ସେ ହଉଛନ୍ ବୀର ସୁରେନ୍ଦ୍ର ସାଏ। ଆଉ ଇ ପପଙ୍ଗା ପାହାଡ଼ର ଗୁମ୍ଫାରେ, ଇତିହାସ କହେସି, ଇ ପପଙ୍ଗା ପାହାଡ଼ରେ ଥିବା ଗୁମ୍ଫାରେ ବୀର ସୁରେନ୍ଦ୍ର ସାଏ ଲୁକିକରି ଇଂରେଜମାନକର୍ ସାଙ୍ଗେ ଲଢ଼ୁଥିଲେ। ଆଉ ଇ ଯେନ୍ ସୁଡ଼ଙ୍ଗଟା ଅଛି, ଇ ସୁଡ଼ଙ୍ଗଟା ସମ୍ବଲପୁର ତକ୍ ଲମିଛେ ବୋଲିକରି କିଛି ଲୋକ୍ କହେସନ୍। ତ ଇଟା ହଉଛେ ପପଙ୍ଗା ପାହାଡ଼ର ଇତିହାସ। ତ ଆପଣମାନକେ କେନ୍ତା ଲାଗଲା, କମେଣ୍ଟରେ ନିଶ୍ଚୟ ବତାବେ।